ରାଧେ ରାଧେ। ଇ ଭିଡିଓଟା ମୁଇଁ କାଲ୍ନୁ କରିଥିଲି କହୁନ୍ ତ, ଏଡିଟିଂ ବି, ବାକି ମୁଇଁ ଅପଲୋଡ୍ କରି ନି ପାରୁଥିଲି। ଆଉ ଇଟା କିନି ମୁଇଁ ଆଏଜ୍ ମୋର୍ ଶାଢ଼ୀ ମାନେ ଦେଖଉଛେଁ କେତେଟା, ସବୁ ତ ନି, କାଏଁଯେ କି ଟାଇମ୍ ବି ଲାଗ୍ବା, ସେଥିର୍ ଲାଗି ଦୁଇ ଚାର୍ ଖଣ୍ଡ ଦେଖେଇ ନଉଛେଁ। ଇଟା ମୋର୍ ବିହା ବେଲର୍ ଶାଢ଼ୀ ମାନେ ଏ। ଏନ୍ତି କିନି ଇଟା ଇ ଶାଢ଼ୀ ମାନକେ କିନି ଖାଲି ମୁଇଁ ଥରେ ଲେଖା କି ଦୁଇ ଥର୍ ଲେଖା ହିଁ ପିନ୍ଧିଛେଁ। ଆଉ ସେନ୍ତା ସଫା କରିକିରି ଗଡରେଜ୍ ଟିକେ ଭରା ହେଇଛେ। ତ ଆଏଜ୍ ସୋଜ୍ ହେନ୍ତା ବସିଥିଲି ବେଲେ ଶାଢ଼ୀ ମାନକେ ଟିକେ ଭଲ୍ କରି ରଖିଦେସି ବୋଲିକିରି ଭାବ୍ଲି ବେଲେ ଇଟା ଭିଡିଓ ଟିକେ କରି ନେଇଛେଁ ଆଉ ଦେଖେଇ ନଉଛେଁ ଟିକେ। ତ ଇଟା ମୋର୍ ପିନ୍ଧାନି ଶାଢ଼ୀ ଥିଲା, ଯେନ୍ଟା କି ବାଦେ ମୁଇଁ ପିନ୍ଧିଥିଲି, ଥରେ ଖାଲି ପିନ୍ଧିଥିଲି, ଆଉ ଗୁଟେ କାହାର୍ ବିହାଥି ଖାଲି ପିନ୍ଧିଛେଁ। ଆଉ ଏତ୍କି ହେଭି ଶାଢ଼ୀ ମାନକେ ଆଉ ପିନ୍ଧି ହଉଛେ କାଏଁ? ଆଉ ମୁଇଁ ତ ଟୋଟାଲି ଶାଢ଼ୀ ପିନ୍ଧିବାର୍ ଲାଗି ହିଁ ମତେ ପସନ୍ଦ ନି ଲାଗେ, ବେଲେ ମୁଇଁ ମାନେ ରଖି ନେଇଛେଁ ଖାଲି ହେନ୍ତା, ଆଉ କିଛି ନି କରବାର୍। ଆଉ ଇଟା ମୋର୍ ବିହା ବେଲର୍ ଶାଢ଼ୀ ଏ, ଯେନ୍ଟା କି ମୁଇଁ ଘିନିଥିଲି। ଆଉ ଇଟା ଦେଖୁନ୍, ତାର୍ ବ୍ଲାଉଜଟେ ଲାଲ୍ କଲର୍ ର ଏ, ଗୋଲ୍ଡେନ୍ ୱାର୍କ ହେଇଛେ। ଆଉ ଇଟା ସେ ଶାଢ଼ୀଟେ ପୁରା ଏତ୍କି ୱେଟ୍ ଅଛେ ଯେ ନି କହୁନ୍, ମୁଇଁ ପୁରା ମୋର୍ ଯେତ୍କି ୱେଟ୍ ନି ଥିବା, ସେ ଶାଢ଼ୀର ୱେଟ୍ ହେତ୍କି ଅଛେ। ତ ଇଟାକେ ମୁଇଁ ଖାଲି ଦିନେ ହିଁ ଖାଲି ପିନ୍ଧିଛେଁ, ଆଉ ପିନ୍ଧି ନି ପାରବାର୍, ହେତ୍କି ଓଜନ୍ ବି ଅଛେ। ଆଉ ହେନ୍ତା ଚାନ୍ସ ଫେର୍ ନି ମିଲବାର୍ ଯେ ମୁଇଁ ଏତ୍କି ହେଭି ଶାଢ଼ୀ ପିନ୍ଧ୍ବି। ମାନେ ହେନ୍ତା କେନ୍ ବିହା ବୁହି କି କେନ୍ ଭୁଜି ଭୁଜା କି କେନ୍ ପାର୍ଟି ଫାର୍ଟି ହେଲେ କିନି ମାନେ ପିନ୍ଧି ପୁନ୍ଧା ହେସି, ବାକି ମତେ ହେତ୍କି ଚାନ୍ସ ହିଁ ନି ମିଲି। ଆଉ ବାବୁ ଥିଲା ବେଲେ ତ ମୁଇଁ ଏତ୍କି ହେଭି ଶାଢ଼ୀ ହିଁ ପିନ୍ଧି ନି ପାରୁଥିଲି। ପିନ୍ଧି କରି ଛୁଆ ପିଲା ଧର୍ ସଖଲ ବଏଲେ କିନି ବହୁତ୍ ମୁସ୍କିଲ୍ ହେଇଯିସି। ସେଥିର୍ ଲାଗି ଇଟା ଯେନ୍ତା କି ସେନ୍ତା ରଖା ହେଇଛେ। ମନ୍ ଲାଗଲେ କେଭେ କେଭେ ପିନ୍ଧ୍ମି ଭାବୁଛେଁ, ଆଉ ଇଟା ରଖି ନଉଛେଁ। ତାର୍ ପରେ ଇଟା ମୋର୍ ଦେଖୁନ୍, ଇଟା ମାନେ ବିହା ବେଲର୍ ଶାଢ଼ୀଟେ। ବିହା ବେଲର୍ ବେଲେ ଇଟା ମତେ ବୁହାସେନ୍ ପିନ୍ଧେଇ କରି ଆନିଥିଲେ କହୁନ୍ ତ। ଇଟା ବୁହାସେନ୍ ଶାଢ଼ୀ ଏ ମୋର୍, ଯେନ୍ଟା ମୋର୍ ଶାଶ୍ ଘରେ ମତେ ପିନ୍ଧେଇ କରି ଆନିଥିଲେ। ଆଉ ଇଟା ମାନେ ଭଲ୍ ଲାଗୁଛେ ପାଟଟା, ମାନେ ଫେନ୍ସି ଡିଜାଇନ୍ ଅଛେ କହୁନ୍ ତ, ସେଥି ଷ୍ଟୋନ୍ ୱାର୍କ ବି ଅଛେ। ସେଥିର୍ ଲାଗି ମୁଇଁ ଟିକେ ଇଟା ବହୁତ୍ କମ୍ ପିନ୍ଧ୍ସି। ଆଉ କିନି ମାନେ ଷ୍ଟୋନ୍ ଫୋନ୍ ମାନେ ଖରାପ୍ ହେଇଯିବା ଲେଖେ ଲାଗ୍ସି, ଆଉ ମୁଇଁ ବେଶୀ ନି ପିନ୍ଧେ ସେଟା। ଆଉ ଇଟା ଧୁଇ ଧୁଆ କିନି ସେନ୍ତା କ୍ଲିନ୍ କରିକିରି ରଖା ହେଇଛେ। ଆଉ ଇଟା ତାର୍ ଆଁଚଲ୍ଟା, ଯେନ୍ତି ଫେର୍ ସବୁଥିକେ ଷ୍ଟୋନ୍ ଲାଗିଛେ, ଇଟା ମୋତି ମାନେ ବି ଲାଗିଛେ। ଆଉ ଇଟା ବି ମୁଇଁ ଥରେ କି ଦୁଇ ଥର୍ ପିନ୍ଧିଛେଁ, ବେଶୀ ବି ନି ପିନ୍ଧି। ତ ଇ ପାଟଟା ଗୁଟେ ପୁରା ପ୍ଲେନ୍ ଅଛେ, ଭଲ୍ ଲାଗ୍ସି। ଇଟାକେ ବି ମୁଇଁ ଥରେ କି ଦୁଇ ଥର୍ ପିନ୍ଧିଛେଁ, ମୋର୍ ଭାଇର ବିହାଥି ବି ପିନ୍ଧିଥିଲି ଲେଖେ ଲାଗୁଛେ। ଆଉ ଇଟା ବି ରଖି ନେଇଛେଁ। ଆଉ ଶାଢ଼ୀ ମାନେ ଅଛେ, ଫେର୍ ଯଦି କେଭେ ଟାଇମ୍ ମିଲବା ବେଲେ ଫେର୍ ଦେଖାମି। ମୋର୍ ସମ୍ବଲପୁରୀ ଶାଢ଼ୀ ମାନେ ବି ଦେଖାମି, ଆଉ ଯେନ୍ ଫେନ୍ସି ଶାଢ଼ୀ ବି ଅଛେ, କଟନ୍ ସବୁ ଯେନ୍ ଯେନ୍ଟା ଅଛେ କିନି ସବୁ ଦେଖାମି। ତ ଇଟା ସେ ମୋର୍ ବୁହାସେନ୍ ଶାଢ଼ୀର ବ୍ଲାଉଜଟେ ଦେଖୁନ୍। ଇଟା ମାନେ ଇଟା ମୁଇଁ ନିଜେ ନି ସିଲି, ସେତ୍କି ବେଲେ ଅଲଗା ଲୋକକେ ଦଉଥିଲି କହୁନ୍ ତ, ମୋର୍ନେ ମେସିନ୍ ବି ନି ଥିଲା, ଆଉ ମୁଇଁ ନି ଫେର୍ ଜାନୁଥିଲି ହେତ୍କି ବେଲେ ଭଲ୍ ସିଲେବାର୍ ଲାଗି, ସେଥିର୍ ଲାଗି କହୁନ୍ ତ। ତ ଇଟା ଫେର୍ ରଖି ରୁଖା ନେସି। ଆଉ ଇଟା କିନି ଆମର୍ ପଡ଼ା ଥି କିନି ମାଛ୍ ଧରସନ୍ ବେଲେ ଇଟା ମୁଇଁ ଯାଇଥିଲି ବେଲେ ଇଟା ମାନେ ଜାଲ୍ ନୁ କିନି ଝୁରି ମନକେ ଛଡ଼ଉଥିଲେ ଇଟା। ବେଲେ ମୁଇଁ ଟିକେ ଭିଡିଓ କରିନେସି କହେଲି। ଦେଖୁନ୍ କେତେ ବଢ଼ିଆ ହେଇଛେ, ପୁରା ଦେଶୀ ନଦୀର ଝୁରି ଇଟା। ପୁରା ବଡ଼୍ ବଡ଼୍ଟା ବି ଲାଗ୍ସି, ବାକି ବଡ଼୍ ମାଛ୍ ଧରବାର୍ ଲାଗି ଜାଲ୍ ନି, ମାନେ ନଦୀ ନି ରଖି ମାନେ, ସେଥିର୍ ଲାଗି ଛୋଟ୍ ଛୋଟ୍ଟା ଲାଗିଛେ। ଆମେ ଖାଉଥିଲୁ ବେଲେ ମୁଇଁ ବି ବହୁତ୍ଟେ ଖାଇଛେଁ ଏନ୍ତାଟା, ବହୁତ୍ ଟେଷ୍ଟି ଲାଗ୍ସି। ବାକି ଇହାଦେ ତ ନି ଖାଏବାର୍। ତ ଫେର୍ ଇଟା ମୁଇଁ ମୁନଗା ଶାଗ୍ ଆଉ ଦାଏଲ୍କେ ରାନ୍ଧିଛେଁ କହୁନ୍ ତ, ମସୁରୀ ଦାଏଲ୍କେ ସିଝେଇ ନେଇଛେଁ, ତାର୍ ଉପରେ ମୁନଗା ଶାଗ୍କେ ପକେଇ ନେଇଥିଲି। ଆଉ ଇଟା ପିଆଜ୍, ଲେସୁନ୍ ଆଉ ମିର୍ଚା, ଭୁସୁଙ୍ଗା ପତର୍ ଟିକେ ଆଉ ପଞ୍ଚଫୁଟନ୍ ଟିକେ ବି ଦେବାର୍ ଥିଲା ଯେ ନି ଦେଲି। ହେନ୍ତା ଇଟା ପିଆଜ୍ ଲେସୁନ୍ ଟିକେ ଇଟା ମୁଇଁ ପରଝି ନଉଛେଁ। ମୁନଗା ଶାଗ୍ ଥି ମାନେ ମୁନଗା ଶାଗ୍କେ କିନି ମାନେ ପୁରା ଦାଏଲ୍ ବସାଲା ବେଲେ ଦେବାର୍ ଦରକାର୍ ନିନ। ସେଟାକେ କିନି ଏନ୍ତା ପରଝିକିରି ବି ଉପରେ ଦେଲେ ବି ଚଲସି। ଆଉ ବାକି ମୁଇଁ ସିଝି ଯାଇଥିଲା ବେଲେ ତାର୍ ଉପରେ ସୋଜ୍ ପକେଇ ନେଇଥିଲି, ଟିକେ ଗରମ୍ ଥି ସିଝିଯିବା ବୋଲିକିରି। ଆଉ ଇଟା ମୁଇଁ ପଛେକା ଇଟା ପରଛି ନଉଛେଁ। ତ ଏନ୍ତା ରାନ୍ଧଲେ ବି ବଢ଼ିଆ ଲାଗ୍ସି। ଆଉ ଦାଏଲ୍କେ କିନି ମୁଇଁ ପ୍ରେସର୍ ଥିକେ ନି ରାନ୍ଧି, କାଏଁଯେ ମସୁରୀ ଦାଏଲ୍ଟା ବେଶୀ ଟାଇମ୍ ନି ଲାଗେ, ସେଥିର୍ ଲାଗି ଡେଚକି ଗୁଟେ ଥି ମୁଇଁ ରାନ୍ଧି ପକେଇଥିଲି। ଆଉ ଇଟା ହେଇଗଲାନ।